ଆର୍ ଦେଖୁନ୍। ମାତ୍ର 600 ଟଙ୍କାର କୁର୍ତ୍ତି ଆମର। ଆଜ୍ଞା, ଇଟା ତ ପୁରା ରଫ୍ ଆଣ୍ଡ ଟଫ୍ କ୍ୱାଲିଟିରେ ଅଛେ। ପୁରା ଫିନିସିଂ। ପୁରା ଫିନିସିଂ। ଷ୍ଟିଚିଂ କ୍ୱାଲିଟି, ହଁ। କପଡ଼ା କ୍ୱାଲିଟି ପୁରା ଫାଇନ୍। ଆରେ ବାହ, ଷ୍ଟିଚିଂ ଦେଖୁନ୍, ପୁରା ଷ୍ଟ୍ରେଟ୍ ରହୁଛେ ଆଉ ପୁରା କ୍ଲିୟର ରହୁଛେ। Colourful guarantee. Colourful guarantee. ଆଜ୍ଞା, 600 ଟଙ୍କାରେ ଫୁଲ୍ ଗ୍ୟାରେଣ୍ଟି କଲେକ୍ସନ। ଆଜ୍ଞା, ଅସ୍ତର ଆପଣ ଦେଇଛନ୍ କି ନାଇଁ? ଦେଖି ପାରମି? ପୁରା ଅସ୍ତର ବି ଅଛେ ଆଜ୍ଞା। ଆରେ ଭାଇ, ଦେଖୁନ୍, ଦିମାଗ ଖରାପ। ଅସ୍ତର ବି ଦିଆ ହେଇଛେ, କଲର ଗ୍ୟାରେଣ୍ଟି ବି ରହୁଛେ, ଷ୍ଟିଚିଂ ବି ଜବରଦସ୍ତ ରହୁଛେ। ଆଉ ଯେନ୍ ମାନେ ନିଜର ଦୁକାନ ଲାଗି ବି ନେବାର ଲାଗି ଚାହୁଁଛନ୍, ଆମର ସାଙ୍ଗେ କଣ୍ଟାକ୍ଟ କରିପାରବେ, ଆଉ କିଛି ବି କମ୍ ହେଇଯିବା। ତାଙ୍କର ଲାଗି ଆଉ ବି କିଛି କମ୍ ହେବା। ଆରେ ବାହ ଆଜ୍ଞା, ଡିଜାଇନର ବେଲେ ଫୁଲ୍ ଡିଜାଇନର କଲେକ୍ସନ। ଦେଖୁନ୍, ଦେଖୁନ୍, ପୁରା ଫ୍ୟାସନ ଶୋ ହେଇଯିବା। 850 ଟଙ୍କା। 850 ଆଜ୍ଞା, ଡିଜାଇନର କୁର୍ତ୍ତି ଦେଖୁନ୍, ଆପଣମାନଙ୍କୁ ବହୁତ ବଢ଼ିଆ ଲାଗ୍ବା, ଆଉ ଯିଏ ବି ବ୍ୟବହାର କରବେ ସମସ୍ତଙ୍କୁ ମାନବା। ଆଉ ଦେଖୁନ୍ ଇତାର କ୍ୱାଲିଟି, କଲର ଗ୍ୟାରେଣ୍ଟି ନାଇଁ କେଁ? କଲରଟା ବି ଦେଖୁନ୍, କଲର ମେହେନ୍ଦି କଲର। ମେହେନ୍ଦି କଲର। ଆଉ ଦେଖୁନ୍, ଏଥି ପାଇପିଂ ୱାର୍କ ହେଇଛେ। ପୁରା କ୍ଲୋଜ୍ ଅପ୍ କରିକି ସବଟାରେ ଦେଖେଇ ଦଉନ୍ କେତେ ଫିନିସିଂ ଅଛି। ଏ ଦେଖୁନ୍, ପୁରା କ୍ଲିୟର ୱାର୍କ। ତାରପରେ ଦେଖୁନ୍, ନେକ୍ ୱାର୍କ ହେଇଛେ, ଦେଖୁନ୍, ହ୍ୟାଣ୍ଡ ବର୍ଡର ୱାର୍କ ହେଇଛେ, ଆଉ ଇତାର ଦେଖୁନ୍ ତଲର ଘେରଟା। ତ ଇଟା କେତେ ରହେବା ଆଜ୍ଞା? ମାତ୍ର 900 ଟଙ୍କା। ଆଚ୍ଛା, ଆଚ୍ଛା, ଇଟା 900 ଟଙ୍କା ରହେବା। ବୋଥ୍ ସାଇଡ୍ କୁର୍ତ୍ତି ମାତ୍ର 1200 ଟଙ୍କା। ବୋଥ୍ ସାଇଡ୍ କୁର୍ତ୍ତି ମାତ୍ର 1200। ଦେଖୁନ୍ ଆଜ୍ଞା, ଇଟା କାଣା ସାଇଡ୍ କଟ୍ ରହୁଛେ ଇଟା? ହଁ, ଇଟା ସାଇଡ୍ ବି କଟ୍ ରହୁଛେ। ଆଚ୍ଛା, ପ୍ରାୟତଃ ଦେଖିଛୁ ଆମେ। ଇନ ବି କଟ୍ ରହେବା, ଇନ ବି। ଆରେ ବାହ, ଇଟା କେନ୍ କିସମର ଆଜ୍ଞା କଟ୍ ଇଟା? ଫୁଲ୍ ଡିଜାଇନର। ଫୁଲ୍ ଡିଜାଇନର କଲେକ୍ସନ ଦେଖୁନ୍। ଆଗରୁ ଆପଣମାନେ ମିଡଲରେ କଟ୍ ଦେଖୁଥିଲେ, ସାଇଡ୍‌ରେ କଟ୍ ଦେଖୁଥିଲେ, ଇଥି ତ ମିଡଲରେ କଟ୍ ଡାଉନରେ, ଇଟା କୁର୍ତ୍ତିରେ। ଇଟା କୁର୍ତ୍ତି ହେ। କୁର୍ତ୍ତିରେ ଦେଖୁନ୍ ଏନ୍ତା କଟ୍ ରହୁଛେ। ଆଚ୍ଛା, ଆଚ୍ଛା, ଇଟା ଆଜ୍ଞା ଟିକେ ଜଲଦି ଜଲଦି ଦାମ କ୍ଲିୟର କରୁନ୍। ତ ଆଜ୍ଞା, ସପ୍ କେତେବେଲେ ଖୁଲୁଛନ୍, କେତେବେଲେ ବନ୍ଦ କରୁଛନ୍? ସକାଳ 9 ବଜେ ଖୋଲା ଅଛି, ରାତି 8ଟା ତକ୍। ଆଚ୍ଛା, ଆଚ୍ଛା, ଇଟା ଆପଣଙ୍କର ଟାଇମିଂ ହେ। ଆଚ୍ଛା। ବନ୍ଦ ନାଇଁ ହୁଏ ଦୁଇପହରେ, ପୁରା କଣ୍ଟିନ୍ୟୁ। ପୁରା କଣ୍ଟିନ୍ୟୁଅସଲି ଚାଲିଥିସି। ଆଜ୍ଞା। ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ। Welcome to back new another vlogs. ତ ଆଜିର୍ ଇ ଭିଡିଓରେ ଆମେ ଦେଖମା ସୀମନ୍ତିନୀ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ହେଲେ ଆଜି ଇ ଭିଡିଓରେ ବହିନ ଘରେ ନାଇଁ ଆସନ୍, ତାଙ୍କର କିଛି ଅସୁବିଧା ରହିଛେ। ତ ଆଜି ଇ ଭିଡିଓରେ ତାଙ୍କର ହଜବେଣ୍ଡ ଘରେ ଆସବେ। ଚାଲୁନ୍ ତାଙ୍କୁ ୱେଲକମ୍ କର୍ମା ଆଉ ଆଜିର୍ କଲେକ୍ସନ ବାବଦରେ ଜାନମା। ସବୁଠାନୁ ପହେଲା ଆଜ୍ଞାକୁ ଜୁହାର। ଦେଖୁନ୍, ସୀମନ୍ତିନୀ ସମ୍ବଲପୁରୀ କଲେକ୍ସନ ଷ୍ଟୋରରେ ବହୁତ କିସମର କଲେକ୍ସନ ଆପଣମାନେ ପାଇଯିବେ। କୁର୍ତ୍ତା, କୁର୍ତ୍ତି, ଗାଉନ, ଶାଢ଼ୀ ଆଉ ମହଙ୍ଗା ଶାଢ଼ୀର କଲେକ୍ସନ ଦେଖୁନ୍, ଷ୍ଟକ୍ ଦେଖୁନ୍। ଆଉ ଇନେ ରହୁଛେ ମୋଦି ଜ୍ୟାକେଟ ମାନେ, ଲଙ୍ଗ ଢିଲା, ସର୍ଟ ଢିଲା ରହୁଛେ, ପେଚୱାର୍କ ଶାଢ଼ୀ ରହୁଛେ। ଆଚ୍ଛା ଆଜ୍ଞା, ସବୁଠାନୁ ପହେଲା ଆମର ଯେତ୍କି ବି ୟୁଟ୍ୟୁବ ଫ୍ୟାମିଲି ଅଛନ୍, ତାହାକୁ ନିଜର ଟିକେ ପରିଚୟ ଦେଇଦେବେ। ହଁ, ନମସ୍କାର, ମୋର୍ ନାଁ ଦୀପକ ମେହେର। ଆଜ୍ଞା। ଆମର୍ ଦୁକାନର ନାଁ ହେଲା ସୀମନ୍ତିନୀ ସମ୍ବଲପୁରୀ କଲେକ୍ସନ। ଆଜ୍ଞା, ତ ଆଜି ଭିଡିଓରେ ଆମର ଲାଗି କାଣା କଲେକ୍ସନ ଆନିଛନ୍ ଆଜ୍ଞା? ଆମେ 2200 ଟଙ୍କାରୁ ଶାଢ଼ୀ ରଖମା। 2200 ଟଙ୍କାରୁ ଶାଢ଼ୀ ଦେଖାବେ। ପୁରା ଫୁଲ୍ ସପ୍ତାରେ ରହେବା। ଫୁଲ୍ ସପ୍ତା ଉପରେ ରହେବା। ପୁରା। ଆଉ କିଛି ଏନ୍ତା ସ୍ପେଶାଲ ରହେବା? କୁର୍ତ୍ତି ଦେଖାମା। କୁର୍ତ୍ତି ଆଜି ଦେଖାବେ। ଆଜ୍ଞା। ଚଲୋ, ତ ଆଜିର ଭିଡିଓ ବହୁତ ଖାସ୍ ହେବା। ଆଜ୍ଞା। ଆଜିର ଭିଡିଓ ଖାସ୍ କୁର୍ତ୍ତି ଭିଡିଓ ଉପରେ ଅଛେ। ଆପଣମାନଙ୍କର ବହୁତ ସାରା ଡିମାଣ୍ଡ ରହୁଛେ। ହେଲେ ଆଜ୍ଞା ଘରେ ଶାଢ଼ୀ ବି କିଛି ନୂଆ ନୂଆ ଆନିଛନ୍, ସେତାର କଲେକ୍ସନ ବି ଦେଖମା, ପୁରା ଲୋ ରେଞ୍ଜରେ ରହେବା। ଆଉ ପହେଲା କଲେକ୍ସନ ଦେଖୁନ୍, ଦେଖୁନ୍ କେତେ ସୁନ୍ଦର କାମ ହେଇଛେ, ଆପଣମାନେ ଦେଖି ପାରୁଛନ୍, ପୁରା କ୍ଲିୟର କାମ। ଆଞ୍ଚଲ। ଆଞ୍ଚଲ ଦେଖୁନ୍। ଆଚ୍ଛା, ବଡି ପାର୍ଟଟା କେନ୍ତା ରହେବା ଆଜ୍ଞା? ଆଚ୍ଛା, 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 ଆମର ଅଡିଏନ୍ସକୁ କେତେ ଟଙ୍କାରେ ଯୁଗାବେ ଆଜ୍ଞା? ଏଟା ମାତ୍ର 2200। ମାତ୍ର 2200। ଆଜ୍ଞା। ଦେଖୁନ୍, ସପ୍ତା ଉପରେ କଲେକ୍ସନ ମାତ୍ର 2200 ଟଙ୍କାରେ ଆସୁଛେ। ଆଉ ଆପଣମାନେ ସୀମନ୍ତିନୀ ସମ୍ବଲପୁରୀ ଶାଢ଼ୀ କଲେକ୍ସନରୁ ଅନଲାଇନ ଅଫଲାଇନ ଦୁହି ସୁବିଧାରେ ନେଇ ପାରବେ। ଆଜ୍ଞା। ଦେଖୁନ୍ କଲେକ୍ସନ। ଆଚ୍ଛା, ଆଞ୍ଚଲ ସାଇଡ୍ ଦେଖଲେ, ବଡି ସାଇଡ୍ ଦେଖୁନ୍। ଆଉ ଯଦି ଆଜ୍ଞା ଯେନ୍ ମାନେ ପାଖାପାଖି ଏରିଆରେ ରହୁଛନ୍, ଲୋକାଲ ଲୋକ୍, ମାନେ ଯେନ୍ତେ କି 50-60 କିଲୋମିଟର ଭିତରେ, ସେମାନେ ଇନଷ୍ଟାଣ୍ଟ ଅର୍ଡର ପାଇବାକେ ଚାହିଁଲେ ତାହାକୁ କେନ୍ତା ଯୁଗେଇ ପାରବେ? ଆପଣଙ୍କର ନି କେନ୍ତା କିଛି ସୁବିଧା ରହୁଛେ? ବରଗଡ଼ର ଯିଏ ଅର୍ଡର କରବେ, ଆଜ୍ଞା। ଆମର ରେମେଟ ଛକ, ରେମେଟ ଛକରେ ସବୁବେଲେ ବରଗଡ଼ ବସ୍ ଯାଉଛେ। ଆଜ୍ଞା। ବସ୍‌ରେ ଯୁଗେଇ ଦେମା। ହଁ। ସେହି ଦିନ ଏକା ପାଇଯିବେ। ଆଚ୍ଛା। ବରଗଡ଼, ଝାରସୁଗୁଡ଼ା, ବୁଝିଲେ କି ନାଇଁ? ହଁ। ଯେନ୍ ଯେନ୍ ଏରିଆକେ ସମ୍ବଲପୁର ବସ୍ ଯାଉଛେ, ହଁ। 50-60 କିଲୋମିଟର ଭିତରେ, ହଁ। ବସ୍‌ରେ ଆମେ ପଠେଇ ଦେସୁଁ। ଆଚ୍ଛା, ତାର ଲାଗି କିଛି ଏକ୍ସଟ୍ରା ପେ କରିବାକୁ ପଡ଼ବା? ହଁ, 50 ଟଙ୍କା। ମାତ୍ର 50 ଟଙ୍କା। ବହୁତ ବଢ଼ିଆ, ବହୁତ ବଢ଼ିଆ ସୁବିଧା ବି ରଖିଛନ୍। ଆର୍ ଦେଖୁନ୍, ଇ ଶାଢ଼ୀ ପୁରା ସପ୍ତା ଉପରେ ରହୁଛେ। ଆଜ୍ଞା। ଇଟା କେତେ ଟଙ୍କା ଯୁଗାବେ? ଏଟା 2500। 2500 ଟଙ୍କା। ଠିକ୍। ତ ଆମର୍ ସାଙ୍ଗେ ଯୁଡ଼ି ହେଇଥନ୍, ଆମେ କିଛି ଶାଢ଼ୀ କଲେକ୍ସନ ଦେଖଲା ପରେ ପୁରା ନୂଆ ନୂଆ ଡିଜାଇନ ଉପରେ କୁର୍ତ୍ତି କଲେକ୍ସନ ଦେଖମା। ଦେଖୁନ୍, ଇ ଶାଢ଼ୀ ଦେଖି ପାରୁଛନ୍, କେତେ ସୁନ୍ଦର କାମ ହେଇଛେ, ଆଉ ଶାଢ଼ୀରେ ଗୁଟେ ଚମକ ଅଛେ, ଆପଣମାନେ ଦେଖୁନ୍, ଚମକ ରହୁଛେ, ସପ୍ତା ଶାଢ଼ୀ ଏ। ଆଚ୍ଛା, ମୁହଁଟା ଟିକେ ଦେଖେଇଦେବେ ଆଜ୍ଞା। ଆଜ୍ଞା। ଆର୍ ଦେଖୁନ୍ ମୁହଁଟା, ଇତାର ବଡି ସାଇଡଟା ଉଲ୍ଟେଇ ଦେବେ ଆଉ ଆମକୁ ଇତାର ଦାମଟା କ୍ଲିୟର କରିଦେବେ। ମାତ୍ର ଏଟା ଆପଣଙ୍କ ମାନଙ୍କୁ ଲାଗବା 2500 ଟଙ୍କା। 2500 ଟଙ୍କା। ଆରେ ବାହ, ମସ୍ତ ଡିଜାଇନଟା ଦେଖେଇଛନ୍, ଆର୍ ଦାମ ପୁରାପୁରି ରିଜନେବଲ ବତେଇଛନ୍। ଆର୍ ଦେଖୁନ୍ ଇ କଲେକ୍ସନ। ପୁରା ବଡି ସାରା ସପ୍ତା। ବଡି ସାରା ସପ୍ତା। ଇଟା ଆଜ୍ଞା କାଣା ଲାଇନିଂ ଲାଇନିଂ କାମ ରହୁଛେ, ନାଇଁ? ସପ୍ତା ଉପରେ ଲାଇନିଂ କାମ ଅଛି। ଆଚ୍ଛା, ଆଚ୍ଛା। ମାନେ ଇଟା ବି ପୁରା ସପ୍ତା ଶାଢ଼ୀ ଏ। ଫୁଲ୍ଲି ସପ୍ତା। ସପ୍ତା ଶାଢ଼ୀ ତ 5000, ଆଜ୍ଞା। 6000 ଦେଲେ ନାଇଁ ମିଲୁଥାଇ। ନାଇଁ ମିଲୁଥାଇ। ଏଥର ଇଟା କମ୍ ଦାମ ଶାଢ଼ୀ ବି ଆସୁଛେ। ହଁ। ଇଟା ଆଜ୍ଞା, ଇ ଆଞ୍ଚଲ ବି ଇଟା ସବଟା? ପୁରା ରନିଂ। କି ଇଟା ବଡି ଆଜ୍ଞା ଇଟା? ନାଇଁ, ବଡିଟା ଯେନ୍ତା ଆଞ୍ଚଲ ବି ହେନ୍ତା, ରନିଂ। ଆଚ୍ଛା, ଆଚ୍ଛା, ଆଚ୍ଛା। କଲରଟା ଅଲଗା। କଲରଟା ଅଲଗା। ଆଜ୍ଞା। ଠିକ୍। ତ ଦେଖୁନ୍, ଆପଣମାନଙ୍କୁ ପୁରା ଇ କିସମେ କାମ ମିଲବା। ରାମା ଗ୍ରୀନ କଲର ଅଛେ। ରାମା ଗ୍ରୀନ, ବଢ଼ିଆ। 2800 ଟଙ୍କା ମାତ୍ର। ମାତ୍ର 2800 ଟଙ୍କା। ବଢ଼ିଆ। ଆର୍ ଦେଖୁନ୍, ଆଉ ଗୁଟେ ମସ୍ତ କଲେକ୍ସନଟେ ଆପଣମାନେ ଦେଖିପାରବେ। ପୁରା ବଡି ସାରା ସବଟା। ପୁରା ବଡି ସାରା ସବଟା। ଦେଖୁନ୍, ଆଗଲି ତ ସବଟା ଶାଢ଼ୀ ବଏଲେ 5000 ଟଙ୍କା ନାଇଁ ଦେଲେ ନାଇଁ ମିଲୁଥିଲା। ଇହାଦେ ଦେଖୁନ୍, 2200 2500ରେ ବି ସବଟା ଶାଢ଼ୀ ମିଲି ଯାଉଛେ। ତ ମାଫ କରବେ, ଇ ସବୁ ଶାଢ଼ୀକେ ଫାଡ଼ି ଫାଡ଼ି ଦେଖେଇ ନାଇଁ ହେବାର, ଭିଡିଓକେ ଆମେ ବେଶୀ ଲମ୍ବା ନାଇଁ କରବାକେ ନାଇଁ ଚାହେବାର। ଇଟା କେତେ କହୁଛନ୍ ଆଜ୍ଞା? ଇଟା 2700। 2700, ଠିକ୍। ଦେଖୁନ୍, ଆଉ କିଛିଟା କଲେକ୍ସନ। ଆଉ ଇ ଶାଢ଼ୀ ବି ଆପଣଙ୍କୁ ବହୁତ ବହୁତ ବଢ଼ିଆ ଲାଗବା, ମୋର୍ ପୁରା ଆଶା ଆର୍ ବିଶ୍ୱାସ ହେ। ଦେଖୁନ୍, କାମ କେନ୍ତା ହେଇଛେ, ପୁରା କାମ ଦେଖୁନ୍, ସବଟା ସମ୍ବଲପୁରୀ ଶାଢ଼ୀ। ଆଉ ଇତାର ମୁହଁଟା ଟିକେ ଭଲସେ ଦେଖେଇଦେବେ। ଦେଖୁନ୍, ଆଞ୍ଚଲରେ ବି ରହୁଛେ, ମୁହଁରେ ବି ରହୁଛେ ସବଟା। ଆଚ୍ଛା, ଇଟା ଫାଇନାଲ କରୁନ୍ ଆଜ୍ଞା, ପଦେ ଥି। 3000। 3000। ଆଚ୍ଛା, ଆଚ୍ଛା, ଆଚ୍ଛା। ମାତ୍ର 3000। ଆଚ୍ଛା, ଆଚ୍ଛା। ଲମ୍ବା ଚଉଡ଼ା ପୁରା ରହେବା ଆଜ୍ଞା? ପୁରା 12 ହାତ ରହେବା। ପୁରା 12 ହାତ ରହେବା। ଇ ଶାଢ଼ୀ ମାନକୁ ବ୍ଲାଉଜ ପିସ୍ ନାଇଁ ଆସେ, ମାତ୍ର 100 ଟଙ୍କାରେ ଆମେ ବ୍ଲାଉଜ ପିସ୍ ଦେଇଦମୁ। ଓହୋ, ଆର୍ ଅତକା 100 ଦେଲେ ମ୍ୟାଚିଂ ବ୍ଲାଉଜ ପିସ୍ ବି ଯୁଗେଇ ଦେବେ, ମ୍ୟାଚିଂ ବାଲା? ବର୍ଡର ସାଙ୍ଗେ ମ୍ୟାଚିଂ। ଆଚ୍ଛା, ଆଚ୍ଛା, ଆଚ୍ଛା। ମାନେ ମ୍ୟାଚିଂ ଯେନ୍ଟା ହେବା, ଇ ବର୍ଡର କଲର ହିସାବେ, ନାଇଁ କେଁ? ଆଜ୍ଞା। ଆଚ୍ଛା, ଆଚ୍ଛା, ଇଟା ଦେଖୁନ୍। Light colour, red colour. ଆଚ୍ଛା, ଆଚ୍ଛା, ଦେଖୁନ୍, ସବଟା ବି ରହୁଛେ, ପେପର ଡିଜାଇନ ବି ରହୁଛେ। ଇଟା କେତେ କହୁଛନ୍? ଇଟା 2700 ଟଙ୍କା। 2700 ଟଙ୍କା। ଦେଖିପାରିଲେ ତ ଦେଖମା ଆମେ ଆଉ କିଛି କମ୍ ଦାମରେ ସାନ ଶାଢ଼ୀ କଲେକ୍ସନ। ଦେଖୁନ୍ କଲେକ୍ସନ ବଢ଼ିଆ ବଢ଼ିଆ। ଆଜ୍ଞା, ବଲ୍କରେ ନେବାର ଲୋକ୍ କଷ୍ଟମରକୁ କେନ୍ତା ସର୍ଭିସ ଦେବେ ଆଜ୍ଞା? ଯେନ୍ ମାନେ ବଲ୍କରେ ନେବେ, ମୋଟାମୋଟି? ବଲ୍କରେ ନେଲେ ଆଉ ଟିକେ କମ୍ ହେଇଯିବା। କମ୍ ହେଇଯିବା। ଯେନ୍ ରେଟ୍ ଆମେ କହୁଛୁଁ, ତାନୁ ଆଉ ଟିକେ କମ୍ ହେଇଯିବା। ଆଚ୍ଛା, ଆଚ୍ଛା, ଆଚ୍ଛା। ବିହାଘରିଆ ଲାଗି ଯେନ୍ ବିହାଘରିଆ ଲାଗି। ବଢ଼ିଆ। ତ ଆପଣମାନେ ଇ ଶାଢ଼ୀର ଫଟୋ ନେଲେ କି ନେଇ, ନେଇ ଯାଉନ୍, ପଛେ ପାସିର୍ ନେବେ। ଜଲଦି। ସବୁ ଜୁଡ଼ା ଜୁଡ଼ା ଆସିଯିବା। ସବୁ ଜୁଡ଼ା ଜୁଡ଼ା ଆସବା। ଆଜ୍ଞା। ଏ ଦେଖୁନ୍, ସବୁ ଜୁଡ଼ା ଜୁଡ଼ା ଆପଣମାନେ ପାଇବେ। ଆଉ ସବଟା ଉପରେ କଲେକ୍ସନ ଦେଖୁନ୍, ପୁରା ଚକ୍ ଚକ୍ କରୁଛେ, ଦେଖି ପାରୁଛନ୍? 2700 ମାତ୍ର। ମାତ୍ର 2700 ରେଞ୍ଜ ଆଜ୍ଞା ଘରେ ରଖିଛନ୍। ଦେଖୁନ୍, ଆଉ ଗୁଟେ କଲେକ୍ସନ, ବ୍ୟାକ୍ ଟୁ ବ୍ୟାକ୍ ସବଟା ଉପରେ କଲେକ୍ସନ ଆସୁଛେ। ଦେଖୁନ୍, ବ୍ୟାକ୍ ଟୁ ବ୍ୟାକ୍ ଆସୁଛେ, ଦେଖି ପାରୁଛନ୍? 2600 ଟଙ୍କା। ମାତ୍ର 2600 ପଡ଼ବା। ଦେଖୁନ୍, କେତେ ସୁନ୍ଦର ଡିଜାଇନ ହେଇଛେ। ଦେଖୁନ୍, ଇଟା ହାଫ ସବଟା ପଡ଼ିଛେ। ଆର୍ ଇଟା ଦେଖୁନ୍, ଇ ଶାଢ଼ୀ ତ ପୁରା ମୋହନି ଲଗାଲା ଲେଖେ କଲେକ୍ସନ ହେଇଛେ। ଦେଖୁନ୍, ପୁରା ମନଟା ଲୁଭେଇ ଯାଉଛେ। ଦେଖୁନ୍, କେନ୍ତା କଲେକ୍ସନ ହେଇଛେ, ପୁରା ମନ ଲୁଭେଇ ଯାଉଛେ, ଆଖିଥି ଫଟୋ ଛପି ଯାଉଛେ ପୁରା ଇ ଶାଢ଼ୀର କାମ। ଆରେ ବାହ, ପୁରା କଡ଼ା କଲେକ୍ସନଟେ ଦେଖେଇଛନ୍। ସବଟା ହେବା ଏଥର। ଆଚ୍ଛା, ଆଚ୍ଛା, ଆଚ୍ଛା। 2400 ଟଙ୍କା ମାତ୍ର। ଆଜ୍ଞା, 2400? ହଁ, ମାତ୍ର 2400। ଆଗରୁ ଦେଖାବାର କଥା, ପଛେ ଦେଖେଇଦେବି। ଏ ଦେଖୁନ୍, ପଛେ ଦେଖାବାର କଥା ଶାଢ଼ୀ ଆଜ୍ଞା ଘରେ ଆଗଲି ଦେଖେଇ ଦେଇଛନ୍। ତ ଆପଣମାନେ ଇ ମୌକାର ଲାଭ ଉଠଉନ୍। ଆରେ ବାହ, ଦେଖୁନ୍, ଆରେ ବାହ, ଦେଖୁନ୍, କେ ଏନେ ବହେନ ଘରେ ଥିଲେ ଆଜ୍ ଏନ୍ତା କଲେକ୍ସନ ଦେଖାତେ କି ନି ଦେଖାତେ ମୁଇଁ କହି ନାଇଁ ପାରେ, ବାକି ଆଜ୍ଞା ଘରେ ଆଜି ମସ୍ତ କଲେକ୍ସନ ଦେଖଉଛନ୍। ଦେଖୁନ୍, ଆଜ୍ଞା, ଆପଣ ଭିଡିଓରେ ଆଜ୍ ପହେଲା ଆଇଛନ୍ ବୋଧେ? ଆଜ୍ଞା। ତ କିଛି ଗୁଟେ ସ୍ପେଶାଲ ଅଫର, ଡିସକାଉଣ୍ଟ କିଛି ଗୁଟେ ଛାଡୁନ୍। ଡିସକାଉଣ୍ଟ ସାଙ୍ଗେ କହୁଛେଁ ସବୁ। ଡିସକାଉଣ୍ଟ ସାଙ୍ଗେ? ଆଜ୍ଞା। ଆଚ୍ଛା, ଆଚ୍ଛା। ଇତାର ଦାମ ଆମକୁ କ୍ଲିୟର ନାଇଁ କଲେ। 2900 ଟଙ୍କା ମାତ୍ର। ଇଟା 2900। ଦେଖୁନ୍, ଫୁଲ ସବଟା ସମ୍ବଲପୁରୀ ଶାଢ଼ୀ, ଗୁଟା ସମ୍ବଲପୁରେ ଖୁଜଲେ ବି ଆପଣମାନେ ପାଇ ନାଇଁ ପାରନ୍। ହଁ, ମାତ୍ର 2900। ଇଟା ବି 2900? ନାଇଁ, ଇଟା କମ୍ ରେ। ଇଟା 2900। ହଁ, ଇଟା 2900। ଆଚ୍ଛା। ଇଟା 2600। ଇଟା, ଆରେ ବାହ। ଆରେ ବାହ, ଦେଖୁନ୍, ପୁରା ଲାଲ ଶାଢ଼ୀ। ବିହାଘରିଆ ଶାଢ଼ୀ ପୁରା। ବିହାଘରିଆ ଶାଢ଼ୀ, ନାଇଁ କେଁ? ଆରେ ବାହ, 2600 ଟଙ୍କା। ଆରେ ବାହ, ଦେଖୁନ୍, ଆଞ୍ଚଲ ଦେଖୁନ୍, 2600 ଟଙ୍କାରେ ଆପଣମାନେ ପାଇଯିବେ। ହଳଦୀ ଶାଢ଼ୀ ଗୋଟେ ଦେଖୁନ୍। ଆଜ୍ଞା, ହଳଦୀ। 2400। ଆଜ୍ଞା, 2400। ଆରେ ବାହ, ଦେଖୁନ୍, ହଳଦୀ ଶାଢ଼ୀ 2400 ଟଙ୍କା। ଆର୍ ଇଟା ଦେଖୁନ୍, ଉତ୍କଳ ଲକ୍ଷ୍ମୀର ଫୁଲ ଡିଜାଇନ ପଡ଼ିଛେ। ଆରେ ବାହ, ଦେଖୁନ୍, ଫେରା ମାନେ ବି ରହୁଛେ, ଧଡ଼ି ଉପରେ ବି ଆସୁଛେ। ଇ ଦେଖୁନ୍, ଦିହିଥି କେନ୍ତା କାମ ରହୁଛେ ଦେଖୁନ୍। ସବୁ କିଛି ଡିଟେଲ ଆପଣମାନେ ଦେଖିପାରିଲେ। ଦେଖୁନ୍, ହାଫ ହାଫ କଲେକ୍ସନ। ତଲେ ଟେରାକୋଟା ରହେବା। ଆଚ୍ଛା, ଇଟା ଟେରାକୋଟା, ଇଟା ଗୁଟେ କାଣା ଗୁଟେ ଘର ରହୁଛେ। ଘର, ଘର। ଘର, ଘର, ଘର। ଦେଖୁନ୍, ତ ଆପଣମାନଙ୍କୁ ପୁରା ଇ କିସମେ କାମ ମିଲବା, ବାନ୍ଧରେ ଏନ୍ତା ସର୍ ସର୍ ଲେଖେ ଡିଜାଇନ ମିଲିଯିବା। ପୁରା ଏଟା ସାନ ଶାଢ଼ୀ ନା ବାବୁ, ପୁରା ବଡ଼ ବଡ଼ ଶାଢ଼ୀ ବାଗି। ବଡ଼ ଶାଢ଼ୀ ଲେଖେ କାମ ରହୁଛେ। ଦେଖୁନ୍। 2700 ଟଙ୍କା। 2700 ଟଙ୍କା ରହେବା। ଆମର୍ ସାଙ୍ଗେ ଲାଷ୍ଟ ତକ୍ ଜୁଡ଼ି ହେଇଥୁନ୍, ବହୁତ ଖାସ୍ ଖାସ୍ କଲେକ୍ସନ ଆଜି ଇ ଭିଡିଓରେ ଦେଖମା। ଦେଖୁନ୍, ଇ ଶାଢ଼ୀ ଥି କେନ୍ତା କାମ ହେଇଛେ। ଆରେ ବାହ, ଇଟା ବଟରଫ୍ଲାଏ ଟେରାକୋଟା। ଆର୍ ଏଇ ଦେଖୁନ୍, ମିଲନର ସବଟା ରହୁଛେ। ଦେଖୁନ୍, ବହୁତ ସୁନ୍ଦର। ଦେଖୁନ୍, ଇଟା ତଲେ ବି ଏତ୍କି ଉଷାର ଝୁଟି ରହୁଛେ, ଆର୍ ଉପରେ ବି ରହୁଛେ। 2600 ଟଙ୍କା। 2600 ଟଙ୍କା। ତ ଆଜ୍ଞା, ଇ ସବୁ ୱିଥାଉଟ୍ ବ୍ଲାଉଜ ପିସ୍ ଆଏବା ନା? ସବୁ without. Without blouse piece collection ହେ। 3000 ଭିତରେ ବ୍ଲାଉଜ ପିସ୍ ନା ଆସେ। ନାଇଁ ଆସେ। ଦେଖୁନ୍, ବାଉନି ନାଇଁ ପାରନ୍, ଇଟା ଶାଢ଼ୀ ଯେନ୍ତା ହେଇଛେ ଦେଖୁନ୍, ଯାହାକେ ଦେବେ ଖୁସ୍ ହେଇଯିବେ। ନିଜେ ବ୍ୟବହାର କରୁନ୍, ନିଜର ଫ୍ୟାମିଲି ମେମ୍ବରକେ ଗିଫ୍ଟ କରୁନ୍, ଏକ ନମ୍ବର ରହେବା। 2300 ଟଙ୍କା ମାତ୍ର। ମାତ୍ର 2300 ରେଞ୍ଜରେ ଆପଣମାନେ ପାଇଯିବେ। ତ ଆପଣମାନେ ଇନଷ୍ଟାଣ୍ଟ ଅର୍ଡର ପାଇବାକେ ଚାହୁଁଛନ୍ ଅଣ୍ଡର 50 ଟୁ 60 କିଲୋମିଟର ଭିତରେ, ତ ଆଜ୍ଞାଙ୍କ ସାଙ୍ଗେ ଡାଇରେକ୍ଟ ଯୋଗାଯୋଗ କରୁନ୍। ଆମର ନମ୍ବର ସ୍କ୍ରିନରେ ଆସୁଥିବା, ସେଥିରେ ଆପଣ ହ୍ୱାଟ୍ସଆପ୍ କରୁନ୍। ସାଙ୍ଗେ ସାଙ୍ଗ ଶାଢ଼ୀର ସ୍କ୍ରିନଶଟ ନେଇକିରି ପଠଉନ୍। ତାର ଆମେ ଫୁଲ୍ ଫଟୋ ଦେଇଦେମା। ଫୁଲ୍ ଫଟୋ ମିଲିଯିବା। ଯେନ୍ ଦିନଟା ସେ ଦିନ ଆମେ ପୁରା ଡିସ୍ପାଚ୍ କରସୁଁ। ଯେନ୍ ଦିନଟା ହେ ଦିନେ। ସେ ଦିନେ। ଆପଣଙ୍କର ଦୁକାନ ଲାଗିକିରି ପୋଷ୍ଟ ଅଫିସ। ପୋଷ୍ଟ ଅଫିସ ଅଛେ, ସାଙ୍ଗେ ସାଙ୍ଗେ ଡିସ୍ପାଚ୍ ହେବା। ଏ ଦେଖୁନ୍, ପୁରା ଦିହି ସାରା ସପ୍ଟା ରହେବା। ଦେଖୁନ୍ କଲେକ୍ସନ୍। ଆଚ୍ଛା, ଇଟା କେତେ? 2600। 2600 ଟଙ୍କା ରହେବା। ତ ଦେଖୁନ୍, ଶାଢ଼ୀ କଲେକ୍ସନ୍ ତ ବହୁତ କିଛି ଅଛେ। ଆମେ ଇ କଲେକ୍ସନ୍ ପରେ ଆମେ ଦେଖମା କୁର୍ତ୍ତି କଲେକ୍ସନ୍। କୁର୍ତ୍ତି ବହୁତ ମାତ୍ରାରେ ଆସିଛେ। ଦେଖୁନ୍, ଆରେ ବାହ, ଇଟା ମୁହଁଟା ଟିକେ ଦେଖିଦେବେ ଆଜ୍ଞା, ଇ ଶାଢ଼ୀଟା ବହୁତ ବଢ଼ିଆ ଲାଗଲା। ଦେଖୁନ୍, ମୁହଁଟା ଦେଖୁନ୍, ପୁରା ସମ୍ବଲପୁରୀ ମୁହଁ ରହୁଛେ। ଫାଇନାଲ କରବେ, ଇଟା କେତେ କହୁଛନ୍? 2700। 2700 ଟଙ୍କା। ଦେଖୁନ୍, 2700 ରହେବା। ଆର୍ ଦେଖୁନ୍। ମାତ୍ର 600 ଟଙ୍କାର କୁର୍ତ୍ତି ଆମର। ଆଜ୍ଞା, ଇଟା ତ ପୁରା ରଫ୍ ଆଣ୍ଡ ଟଫ୍ କ୍ୱାଲିଟିର ଅଛେ। ପୁରା ଫିନିସିଂ। ପୁରା ଫିନିସିଂ। Stitching quality, ହଁ। କପଡ଼ା କ୍ୱାଲିଟି ପୁରା ଫାଇନ୍। ଆରେ ବାହ, ଷ୍ଟିଚିଂ ଦେଖୁନ୍, ପୁରା ଷ୍ଟ୍ରେଟ୍ ରହୁଛେ ଆଉ ପୁରା କ୍ଲିୟର ରହୁଛେ। କଲର ଫୁଲ୍ ଗ୍ୟାରେଣ୍ଟି। କଲର ଫୁଲ୍ ଗ୍ୟାରେଣ୍ଟି। ଆଜ୍ଞା, 600 ଟଙ୍କାରେ ଫୁଲ୍ ଗ୍ୟାରେଣ୍ଟି କଲେକ୍ସନ୍। ଆଜ୍ଞା, ଅସ୍ତର ଆପଣ ଦେଇଛନ୍ କି ନାଇଁ ଦେଖି ପାରମି? ପୁରା ଅସ୍ତର ବି ଅଛେ ଆଜ୍ଞା। ଆରେ ଭାଇ, ଦେଖୁନ୍, ଦିମାଗ ଖରାପ। ଅସ୍ତର ବି ଦିଆ ହେଇଛେ, କଲର ଗ୍ୟାରେଣ୍ଟି ବି ରହୁଛେ, ଷ୍ଟିଚିଂ ବି ଜବରଦସ୍ତ ରହୁଛେ। ସବୁ 600। ୱାଓ, ଦେଖୁନ୍ କେନ୍ତା ହେଇଛେ ଦେଖୁନ୍, ପୁରା ଧଡ଼ାକ କରୁଛେ ଦେଖୁନ୍। ମାତ୍ର 600 ଟଙ୍କା ରେଞ୍ଜରେ ଆସୁଛେ ସମ୍ବଲପୁରୀ କୁର୍ତ୍ତି। ଦେଖୁନ୍ ଆଜ୍ଞା, ଇଟା ସବୁ ୱାନ୍ ସାଇଡ୍ କି ବୋଥ୍ ସାଇଡ୍? ୱାନ୍ ସାଇଡ୍। ଆପଣଙ୍କର ହାତରେ ଯେନ୍ କଲର ଅଛେ, ସେଟା ବ୍ୟାକ୍ ସାଇଡ୍‌ରେ ମିଲିଯିବା। ଆଚ୍ଛା, ଆଚ୍ଛା, ଦେଖୁନ୍ ଆଜ୍ଞା, ଯେନ୍ତା ବତଉଛନ୍, ଆପଣମାନେ ଟିକେ ବୁଝବାକେ ଚେଷ୍ଟା କରୁନ୍। ବ୍ୟାକ୍ ସାଇଡ୍ ଯେନ୍ କଲର ରହୁଛେ, ହାତରେ ହେ କଲର ରହୁଛେ। ତାର ବାଦେ ଦେଖୁନ୍, ବର୍ଡରରେ ବି ୱାର୍କ ରହୁଛେ, ଆଉ ଇନେ ଘେରରେ ଦେଖୁନ୍ ଏନ୍ତା କାମ ରହୁଛେ। ବଢ଼ିଆ। ତ ଇ ସବୁ ଅଣ୍ଡର 600 ଭିତରେ ଆସୁଛେ ନି? 600 ଟଙ୍କା। 600 ଟଙ୍କା, ଠିକ୍। ଦେଖୁନ୍, ଆପଣମାନଙ୍କୁ ଇ କଲେକ୍ସନ୍ ବହୁତ ବଢ଼ିଆ ଲାଗବା, ଆଉ ମୋର୍ ହିସାବେ ଘାଏକେ ଅର୍ଡର ହେବା 10-15ଟା ନୁ ଜହ କମ୍ ନାଇଁ ହୁଏ। ଦେଖୁନ୍, କେନ୍ତା ହେଇଛେ, ମାତ୍ର ଆଜ୍ଞା 600। 600 ଟଙ୍କା। ଦେଖୁନ୍, ଆଚ୍ଛା, କୁର୍ତ୍ତି ଉପରେ ଆଜ୍ଞା ଶିପିଂ କେତେ ଲଗାବେ? କୁର୍ତ୍ତି ଉପରେ? ମାତ୍ର 50 ଟଙ୍କା ଶିପିଂ। 50 ଟଙ୍କା? ଆଜ୍ଞା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, କୁର୍ତ୍ତି ଉପରେ, ପର୍ କୁର୍ତ୍ତି ଉପରେ 50 ଟଙ୍କା ଲାଗବା। ହୋଲସେଲ ଯାହାକେ କୁହାଯାଏସି, ପୁରା ସେ ହୋଲସେଲ। ତ ଦେଖୁନ୍, ଇ ସବୁ କଲେକ୍ସନ୍ ଆପଣମାନେ ନେବାକେ ଯିବେ ଦୁସରା ଠାନେ, ଅତି କମରେ 700ରୁ 750 ତ ଆଜ୍ଞା ଆସିଯିବା। ଆଜ୍ଞା। ଦେଖୁନ୍, ଆଜ୍ଞା କରି ପୁରା ଆଉ ଯେନ୍ ମାନେ ନିଜର ଦୁକାନ ଲାଗି ବି ନେବାର ଲାଗି ଚାହୁଁଛନ୍, ଆମର ସାଙ୍ଗେ କଣ୍ଟାକ୍ଟ କରି ପାରବେ, ଆଉ କିଛି ବି କମ ହେଇଯିବା। ତାଙ୍କର ଲାଗି ଆଉ ବି କିଛି କମ ହେବା। ଆରେ ୱାହ, ଦେଖୁନ୍, ଏକ ତ ଆଜ୍ଞା କରି 600 ଲଗାଉଛନ୍, ବଲ୍କ ନେବାକେ ପଡ଼ବା ନାଇଁ କେଁ? ଦେଖୁନ୍, ଏକ ତ ଆଜ୍ଞା କରି 600 ଲଗେଇ ଦେଇଛନ୍, ବେପାରୀ ଆଜ୍ଞା କରି ନେବେ ତ ଆହୁରି କମ ହେବା। ତ ଇ ସବୁ 600 ଭିତରେ ଆସବା। ଦେଖୁନ୍ କଲେକ୍ସନ୍ ମାନେ, ଦେଖି ପାରୁଛନ୍ କେତେ ଉଷାର ସମ୍ବଲପୁରୀ ପଡ଼ିଛେ, ପୁରା ଅସ୍ତର ବି ଦେଇଛନ୍। ସବୁଥି ଅସ୍ତର ହେବା। ସବୁଥି ଅସ୍ତର ଆସବା। ଆଜ୍ଞା, ଇ ସବୁ କେତେ ଭିତରେ ଆସିଯିବା ସାଇଜ୍? ସାଇଜ୍ 40-42 ଦେଖଉଛେ। 40-42 ଦେଖଉଛନ୍। କୁର୍ତ୍ତି ଦେଖା ହେଲା ନା, ସବୁ 40-42। ୱାଓ। ଓଭର ସାଇଜ୍ ବି ଦେଖାମି ଆପଣ। ଓଭର ସାଇଜ୍ ବି ଦେଖାବେ। ତ ଦେଖୁନ୍, ଇ ସବୁ 40ରୁ 42 ଭିତରେ ଆସୁଛେ। ଆଉ ଯେନ୍ଟା ବି ନେବେ, 600 ଟଙ୍କା ପଡ଼ବା। 600 ଟଙ୍କା। ଦେଖୁନ୍, ଯେନ୍ଟା ବି ନେବେ, ଯେନ୍ଟା ବି ନେବେ, 600 ଟଙ୍କା ପଡ଼ବା। ଇ ସବୁ କଲେକ୍ସନ୍ ଆପଣମାନେ ପାଇବେ। ତ ଆଜ୍ଞା, ଯେନ୍ ମାନେ ପୁରା କମ୍ପ୍ଲିଟ ସେଟ୍ କରି ନେବାକେ ଚାହିଁବେ, ପ୍ୟାଣ୍ଟ କି ଉଢ଼ନି, ତାଙ୍କୁ ଏନ୍ତା କିଛି ସୁବିଧା ଯୋଗେଇ ପାରବେ? ଉଢ଼ନି ଆସବା, ପ୍ୟାଣ୍ଟ ତ ନାଇଁ ନହେବେ, ଉଢ଼ନି ଆମର ପାଖେ ଆସବା। ଉଢ଼ନି ମାନେ ଆସିଯିବା। ସେତାର ରେଞ୍ଜ କେତେ ଭିତରେ ରଖିଛନ୍ ଆଜ୍ଞା? ରେଞ୍ଜ ଆମର ପାଖେ ଅଛି 1050 ଟଙ୍କା। 1050 ଷ୍ଟାର୍ଟିଂ ରହୁଛି? ହଁ, ପୁରା ପିଓର ସମ୍ବଲପୁରୀ। ପିଓର ସମ୍ବଲପୁରୀ ହାତ ବୁନା? ଆଜ୍ଞା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖାବେ ବି ନାଇଁ? ଠିକ୍, ଆମର ସାଙ୍ଗେ ଯୁଡ଼ି ହେଇଥନ୍ ଲାଷ୍ଟ ତକ୍। ଦେଖୁନ୍, ଇ ସବୁ 600 ଭିତରେ ଆସବା। ଦେଖୁନ୍, ସବୁ 600 ଭିତରେ ଆସିଯିବା କଲେକ୍ସନ୍। ଦେଖୁନ୍। 40-42 ସାଇଜ୍। 40-42, ଯାହା ଦେଖୁନ୍, ଯେନ୍ ଦେଖୁଛନ୍, 40-42 ଭିତରେ ଆସବା। ଦେଖୁନ୍, କାମ କେନ୍ତା ହେଇଛେ। ଯାହା ଦେଖୁଛନ୍, 40-42 ଭିତରେ ଆସବା। ସାଙ୍ଗେ ସାଙ୍ଗେ ସ୍କ୍ରିନଶଟ କରୁନ୍, ପଠାଉନ୍। ଇନଷ୍ଟାଣ୍ଟ ଅର୍ଡର ପାଇବାକେ ଚାହିଁବେ, ଆପଣମାନେ 2-4 ଘଣ୍ଟା ଭିତରେ ପାଇଯିବେ। ଶିବରାତ୍ରି ଆସୁଛେ, ଝିଅ ମାନଙ୍କର ଲାଗି ଏଟା ସ୍ପେଶାଲ କଲେକ୍ସନ। ୱାଓ, ତ ଶିବରାତ୍ରି ଲାଗି ଏଟା ଆମର ନାନୀ ବହିନ ମାନଙ୍କର ଲାଗି ସ୍ପେଶାଲ, ନାଇଁ କେଁ? ଦେଖୁନ୍, ଶିବରାତ୍ରି ସ୍ପେଶାଲ କଲେକ୍ସନ ଦେଖୁନ୍, 600 ଟଙ୍କାରେ ସମ୍ବଲପୁରୀ କୁର୍ତ୍ତି। ଇନଷ୍ଟାଣ୍ଟ ପାଇବାକେ ଚାହୁଁଛନ୍ ଅର୍ଡର ତ ପାଇଯିବେ ମାତ୍ର 2-4 ଘଣ୍ଟା ଭିତରେ। ଦେଖୁନ୍, ପର୍ ପିସ୍ ମାତ୍ର 50 ଟଙ୍କା ଦେବାକେ ପଡ଼ବା। ଆପଣମାନେ 2-4 ଘଣ୍ଟା ଭିତରେ ପାଇଯିବେ। ଦେଖୁନ୍, ମାତ୍ର 600 ଟଙ୍କା, ମାତ୍ର 600 ଟଙ୍କା। ଦେଖୁନ୍, ଆସୁନ୍ ସମ୍ବଲପୁରୀ, ସୀମନ୍ତିନୀ ସମ୍ବଲପୁରୀ କଲେକ୍ସନ୍‌କେ। ଆପଣ କହୁନ୍, ସବୁ କଲର ମିଳିଯିବା। ଯାହା ଖୁଜିଲେ ସବୁ କଲର ମିଲୁଛେ। ଦେଖୁନ୍, ଯଦି ଆପଣମାନଙ୍କର ଭିତରେ କିଛି କଲର ଆଇଡିଆ ଅଛେ ତ ଆଇଡିଆ, ସରି, କମେଣ୍ଟ ବି କରୁନ୍, ଡିମାଣ୍ଡ କରୁନ୍, ସେଇ ହିସାବେ ଆପଣମାନଙ୍କୁ ମିଲିଯିବା। ଦେଖୁନ୍। 12ଟା କଲର ତ ଆମେ ଜାନିଛୁଁ, ବାକି 20-25ଟା କଲର ଦେଖାଲୁନ। 20-25ଟା ଦେଖାଲେନ। ଆଚ୍ଛା, ଦେଖୁନ୍, ଇ ସବୁ ଆସୁଛେ 40ରୁ 42, ଆଉ ସବୁ ଆସବା 600 ଭିତରେ। ଦେଖୁନ୍, ହୋଲସେଲ ରେଟ୍ ହେ, ହୋଲସେଲ ରେଟ୍। ଆଉ ଯଦି ବଲ୍କରେ ନେବେ, ତ ଆଉ କିଛି ସ୍ପେଶାଲ ରେଟ୍ ବି ଲାଗିଯିବା। ସେ ଜିନିଷର ଖୁଲାସା ନାଇଁ ହୁଏ, ଆଜ୍ଞାଙ୍କ ସାଙ୍ଗେ ଡାଇରେକ୍ଟ କଥାବାର୍ତ୍ତା ହେବେ। ସେଟା ଫୋନରେ ଆମର ସାଙ୍ଗେ କଣ୍ଟାକ୍ଟ କରୁନ୍। ଦେଖୁନ୍, ଦେଖୁନ୍ କଲେକ୍ସନ୍, କଲେକ୍ସନ୍ ଦେଖୁନ୍, ସବୁ ପୁରା ଅସ୍ତର କପଡ଼ା ଦେଇକିରି କଲର ଗ୍ୟାରେଣ୍ଟି ବାଲା କଲେକ୍ସନ୍ ଦେଖଉଛନ୍। ମଝିରେ ସବୁଥିରେ ସପ୍ଟା। ସବୁଥି ସପ୍ଟା ଆସବା ନାଇଁ କେଁ? ଆଜ୍ଞା। ଦେଖୁନ୍, 600, 600, 600। ସମ୍ବଲପୁରକେ ଆସୁନ୍, ଘିନି ନେଇ ଯାଉନ୍ ସମ୍ବଲପୁରୀ କୁର୍ତ୍ତି। ଇହାଦେ ଆମେ ଟିକେ ମାନେ ଓଭର ସାଇଜ କଲେକ୍ସନ୍ ଦେଖମା। 44, 46। ୱାଓ, ମାନେ 44ରୁ 46 ଭିତରେ ଆସବା। ଆପଣମାନେ ତ ସାଇଜ ଦେଖିକିରି ଜାନି ପାରୁଥିବେ। ଆଉ ଇଟା ବି ଦେଖୁନ୍, ପୁରା ଅସ୍ତର କପଡ଼ା ସାଙ୍ଗେ ଆସୁଛେ। ମାତ୍ର 100 ଟଙ୍କା ବେଶୀ ପଡ଼ବା, 700 ଟଙ୍କା। 700 ଟଙ୍କା। ଦେଖୁନ୍। ଏଥି କପଡ଼ା ଅଧିକା ଲାଗ୍ସି, ସେଥିଲାଗି ତାର କଷ୍ଟିଂ ବଢ଼ି ଯାଏସି। କଷ୍ଟିଂ ବଢ଼ି ଯାଏସି। ଆଜ୍ଞା। ଦେଖୁନ୍, 44ରୁ 46। ଆପଣ ହାତରେ ଯେନ୍ କଲର ଦେଖୁଛନ୍, ବ୍ୟାକ୍ ସାଇଡ୍‌ରେ ବି ସେଇ କଲର ଆସବା। ଆଚ୍ଛା, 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 ଆଚ୍ଛା। ଆଉ ହାତର ଲାଷ୍ଟରେ ଆପଣଙ୍କୁ ବର୍ଡର ମିଲବା। ବର୍ଡର ବି କାମ ମିଲୁଛେ, ନି କେଁ? ଆଜ୍ଞା। ଆର୍ ନେକ୍‌ଟା ଏନ୍ତା ସିମ୍ପଲ ରହେବା, ନି କେଁ? ହଁ, ସିମ୍ପଲ ନେକ୍। ସିମ୍ପଲ ରହେବା। ଦେଖୁନ୍, ମାତ୍ର 100 ଟଙ୍କା ଅଧିକା, 700 ଟଙ୍କା। ୱାଓ, ଦେଖୁନ୍, ବ୍ଲାକ୍ ବଡିରେ ସପ୍ଟା। ହାଫ ସପ୍ଟା, ହାଫ ସପ୍ଟା ପଡ଼ିଛେ। ଆଜ୍ଞା। ଇଟା ବି ରହେବା 700। ଦେଖୁନ୍ କଲେକ୍ସନ୍, 44ରୁ 46 ଭିତରେ ଇ ସବୁ ଆପଣମାନେ ଇହାଦେ ଦେଖୁଛନ୍। ଆର୍ ଇଟା ଗୁଟେ ଦେଖୁନ୍, କେତେ ସୁନ୍ଦର କାମ ହେଇଛେ, ପୁରା ୟୁନିକ୍ ଲାଗୁଛେ ଇଟା। ବେବି ପିଙ୍କ କଲର, ମଝିରେ ରେଡ୍ କଲର ସପ୍ଟା। ଦେଖୁନ୍, କେନ୍ତା ମ୍ୟାଚିଂ କରା ହେଇଛେ। ମେନ୍ କଥା ଆଜ୍ଞାକର, ଷ୍ଟିଚିଂ ଦେଖୁନ୍, ବହୁତ କ୍ଲିୟର ରହୁଛେ, ବହୁତ ସଫା କାମ ରହୁଛେ, ପୁରା ଷ୍ଟ୍ରେଟ୍ ରହୁଛେ। ଦେଖୁନ୍ କଲେକ୍ସନ୍, ଆରେ ବାହ, ମସ୍ତ ମସ୍ତ ଭେରାଇଟି ମାନେ ଆସୁଛେ। ଭିଡିଓକେ ଖାଲି ଲାଷ୍ଟ ତକ୍ ଦେଖୁନ୍, ଆଉ ଜଲଦି ଜଲଦି ଲାଇକ୍‌ଟେ କରୁନ୍, ସେୟାରଟେ କରୁନ୍, ଆଉ ସମ୍ବଲପୁରୀ ଏକ୍ସପ୍ଲୋର ୟୁଟ୍ୟୁବ୍ ଚ୍ୟାନେଲରେ ଯଦି ନୂଆ ଆସିଛନ୍ ତ ଇମିଡିଏଟ୍ ସବସ୍କ୍ରାଇବ୍ କରୁନ୍। ଦେଖୁନ୍। ବେବି ପିଙ୍କରେ ବ୍ଲାକ୍। ବେବି ପିଙ୍କରେ ବ୍ଲାକ୍। ଆରେ ବାହ, ଇଟା ମଝିରେ ଦେଖୁନ୍ ସମ୍ବଲପୁରୀ ପଡ଼ିଛେ। ଦେଖୁନ୍, ଇଟା ସବୁ, ମାନେ ଦେଖୁନ୍, ସପ୍ଟା ମାନେ ପଡ଼ିଛେ। ବଢ଼ିଆ। ଇ ସବୁ ଅଧିକା ନାଇଁ ପଡ଼େ ଆପଣମାନଙ୍କୁ, 700 ଟଙ୍କା ହିଁ ପଡ଼ବା। ଆର୍ ଦେଖୁନ୍। ସାଇଜ୍ ଦେଖୁଛୁ। ଲାର୍ଜ ସାଇଜ୍। ଆଜ୍ଞା, ନମ୍ବର ହିସାବେ କହୁନ୍। 44, 46। 44, 46। ଆଜ୍ଞା। ଆଚ୍ଛା, ଦେଖୁନ୍, ଇଟା ମାନେ ଲାର୍ଜ ରହେବା ନି, L size? L। L size. L ନାଇଁ ଆଜ୍ଞା, ଏକ୍ସଏଲ୍। ଏକ୍ସଏଲ୍। ଓହୋ, ଏତ୍କି ଆଇଡିଆ ନାଇଁ ନ। ଦେଖୁନ୍ କଲେକ୍ସନ୍, ମାତ୍ର 700 ଟଙ୍କାରେ ଏତ୍କି ହେଭି ସାଇଜ୍, 700 ଟଙ୍କାରେ ଆପଣଙ୍କୁ କାହିଁ ନାଇଁ ମିଲେ। ଦେଖୁନ୍, ସେଟା ଫେର୍ କଲର ଗ୍ୟାରେଣ୍ଟି ସହିତ ଆଜ୍ଞା ଘରେ ଯୁଗଉଛନ୍। ଏବେ ଟିକେ 100-200 ଅଧିକାକେ ଯିମା। ହଁ, ଇହାଦେ ଆପଣମାନେ ଯାହା ଦେଖବେ ସବୁ ସପ୍ଟା ଉପରେ ଦେଖବେ। ଦେଖୁନ୍, ଆପଣମାନଙ୍କୁ ବହୁତ ବଢ଼ିଆ ଲାଗ୍ବା, ଆଉ ଯିଏ ବି ବ୍ୟବହାର କରବେ ସମସ୍ତଙ୍କୁ ମାନବା। ଆଉ ଦେଖୁନ୍ ଇତାର କ୍ୱାଲିଟି, କଲର ଗ୍ୟାରେଣ୍ଟି ନାଇଁ କେଁ? କଲରଟା ବି ଦେଖୁନ୍, କଲର ମେହେନ୍ଦି କଲର। ମେହେନ୍ଦି କଲର। ଆଉ ଦେଖୁନ୍, ଏଥି ପାଇପିଂ ୱାର୍କ ହେଇଛେ। ପୁରା କ୍ଲୋଜ ଅପ୍ କରିକି ସପ୍ଟାଟେ ଦେଖେଇ ଦଉନ୍, କେତେ ଫିନିସିଂ ଅଛି। ଏ ଦେଖୁନ୍, ପୁରା କ୍ଲିୟର ୱାର୍କ। ତାରପରେ ଦେଖୁନ୍, ନେକ୍ ୱାର୍କ ହେଇଛେ, ଦେଖୁନ୍, ହ୍ୟାଣ୍ଡ ବର୍ଡର ୱାର୍କ ହେଇଛେ, ଆଉ ଇତାର ଦେଖୁନ୍ ତଲର ଘେରଟା। ତ ଇଟା କେତେ ରହେବା ଆଜ୍ଞା? ମାତ୍ର 900 ଟଙ୍କା। ଆଚ୍ଛା, ଆଚ୍ଛା, ଇଟା 900 ଟଙ୍କା ରହେବା। 42 ସାଇଜ୍। 42 ସାଇଜ୍ ରହେବା। ତ ଇହାଦେ ଆଜ୍ଞା ଟିକେ ତକଲିଫ କରବେ, ସବୁ କୁର୍ତ୍ତୀର ଟିକେ ସାଇଜ୍ ମେନସନ୍ କରବେ। ଆଜ୍ଞା। ଦେଖୁନ୍, ଇ କଲେକ୍ସନ୍। 40 ସାଇଜ୍ ଏଇଟା। ଇଟା 40। ଆଚ୍ଛା। 900। 900, 900 ଟଙ୍କା। 900 ଟଙ୍କା ରହେବା। ଦେଖୁନ୍, ସପ୍ଟା ଉପରେ କଲେକ୍ସନ୍। ଏଇଟା 44, ଯେନ୍ଟା ଆମର ଲାର୍ଜ ସାଇଜ୍। 44 ସାଇଜ୍। ଆଚ୍ଛା। କେତେ ଆସବା? ସେଇ 900। 900, ଠିକ୍। ଏଟା ସବୁ 900 ଦେଖୁନ୍। ସବୁ 900। ଦେଖୁନ୍, ସବୁ ଅଣ୍ଡର 900ରେ ଆସବା। ସବୁଥିରେ ପାଇପିଂ ଆସବା। ଏଟା ପାଇପିଂଟା। ପାଇପିଂ ଦିଆ ହେଇଛେ। ବଢ଼ିଆ। ୱାଓ, ମସ୍ତ ମସ୍ତ କଲେକ୍ସନ୍ ଦେଖୁଛନ୍, ମନଟା ଲୁଭେଇ ଯାଉଛେ। ଦେଖୁନ୍ ଭେରାଇଟି। ସୋ ବ୍ଲାକ୍‌ରେ ବ୍ଲୁ। ବ୍ଲାକ୍‌ରେ ବ୍ଲୁ। ୱାଓ। ଇଟା 900। ହଁ, 40 ସାଇଜ୍। 40 ସାଇଜ୍। ଦେଖୁନ୍ କଲେକ୍ସନ୍ ଆଜ୍ଞା ଘରେ ଯେନ୍ତା ଦେଖୁଛନ୍, ବାଛବାକେ ନାଇଁ ପଡ଼େ। ମୋର୍ ହିସାବେ ତ ଇ ସବୁ ଘାଇକେ ଅର୍ଡର ହେବା। ଦେଖୁନ୍, ଘାଇକେ ଦେବାକେ ନାଇଁ ପଡ଼େ, ଆପଣ ଯେନ୍ତା ଦେଖୁଛନ୍ ହେନ୍ତା ଆସବା। ପୁରା ସିନେମେଟିକ୍ ଷ୍ଟାଇଲରେ ଦେଖୁଛେଁ ଆଉ ଫୁଲ୍ କ୍ୟାପଚର କରୁଛେଁ। ଦେଖୁନ୍, ଫଟୋ ବି, ସ୍କ୍ରିନଶଟ ବି ଆଜ୍ଞା ଘରକୁ ପଠାବାକେ ନାଇଁ ପଡ଼େ। ଯେନ୍ ରହେସି 40 ମାନେ ପୁରା 40। 40। 40ଟା ଆମର ମିଡିୟମ ସାଇଜ ରହେସି, ମିଡିୟମ। ପୁରା ତାର ମାନେ କମ୍ପାନୀ ସାଇଜ ବଲ। ପୁରା କମ୍ପାନୀ ସାଇଜ। ଆଚ୍ଛା, ଆଚ୍ଛା, ଆଚ୍ଛା। ଛୋଟ ନାଇଁ ଆସେ। ଛୋଟ ନାଇଁ ଆସେ। ଛୋଟ ନାଇଁ ଆସେ। ଆଚ୍ଛା, ଦେଖୁନ୍, 42 ସାଇଜ। ଇଟା 42। ଦେଖୁନ୍, ଇଟା ସବୁ ପୁରା 900। ହଁ। 900ରେ ଆପଣମାନେ ପାଇଯିବେ। Large size. ବଢ଼ିଆ। ଦେଖୁନ୍, ଆଉ ଗୋଟେ ବ୍ଲାକ୍ ର କଲେକ୍ସନ। ଦେଖୁନ୍। ତ ଆଜ୍ଞା, ଯେନ୍ ମାନେ ଆପଣଙ୍କର ସପ୍ କେ ଆସିକିରି ଡାଇରେକ୍ଟ ହ୍ୟାଣ୍ଡ ଟୁ ହ୍ୟାଣ୍ଡ ଘିନବାକେ ଚାହେବେ, ସେମାନେ କେନ୍ତେ କରି ଆପଣଙ୍କର ପୁରା ସହଜେ ପହଞ୍ଚି ପାରବେ? କିଛି ନାଇଁ, ସମ୍ବଲପୁରର ରେମେଡ ଛକ ବୋଇଲେ ପୁରା ସଭେ ଜାନସନ୍। ସଭେ ଜାନସନ୍। ରେମେଡ ଛକ କେ ଆସବେ, ଦୁର୍ଗା ମନ୍ଦିର ହେନ ଅଛେ ସାଇଡ୍ ରେ। ଆଜ୍ଞା। ଦୁର୍ଗା ମନ୍ଦିର ସାମନାରେ ଆମର ଦୁକାନଟା। ଆଚ୍ଛା, ଆଚ୍ଛା। ବାକି ତ ନମ୍ବର ତ ମୁଇଁ ଦେଇ ଦେଇଛେ। ହେନ କାହାକେ ବି ପଚରି ଦେବେ, ରୋଡ ରୁ ଦେଖା ଯାଉଛି। ଦେଖା ଯାଉଛି, ନାଇଁ କି? ଆପଣ NH ରେ ଗଲା ବେଲେ ଦେଖି ବି ପାରବେ। ସୀମନ୍ତିନୀ ସମ୍ବଲପୁରୀ କଲେକ୍ସନ। ସୀମନ୍ତିନୀ ସମ୍ବଲପୁରୀ କଲେକ୍ସନ। ଦେଖୁନ୍। ଲାର୍ଜ ସାଇଜ ଟେ ଅଛେ। ହଁ। ସରି, XL size, 44। 44। ଇଟା ବି 900ରେ ହେବା? 900। 900ରେ ହେବା। ଠିକ୍। ଦେଖୁନ୍, ଇଟା ଦେଖୁନ୍, କେତେ ବଢ଼ିଆ କାମ ହେଇଛେ। ଇଟା ପଛାଡ଼େ ବି ଆସବା। ଆଚ୍ଛା, ବୋଥ୍ ସାଇଡ୍ ରେ ହେବା। ଆଚ୍ଛା, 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 ଟିକେ କଷ୍ଟଲି ଆସିଯିବା। ବେଶୀ ନାଇଁ, ମାତ୍ର 100 ଟଙ୍କା ଅଧିକା, 1000 ଟଙ୍କା ଏଇଟା। ଦେଖୁନ୍, 100 ଟଙ୍କାରେ ବୋଥ୍ ସାଇଡ୍ କୁର୍ତ୍ତି ଆସୁଛେ। 1000 ଟଙ୍କା। 1000 ଟଙ୍କା। ସରି, ମୁଇଁ 100 ଟଙ୍କା ବୋଲଛେ। 1000 ଟଙ୍କାରେ ବୋଥ୍ ସାଇଡ୍ କୁର୍ତ୍ତି ଆସୁଛେ। ଆରେ ବାହ, ଦେଖୁନ୍, ପୁରା ଡିଜାଇନର କଲେକ୍ସନ, ମାନେ ପେଚ୍ ୱାର୍କ ହେଇଛେ, ନାଇଁ କେଁ? ଲାର୍ଜ ସାଇଜ ଏଇଟା। ଆଚ୍ଛା, ଏଇଟା ଲାର୍ଜ ସାଇଜ ରହେବା। 42। 42। ଆଚ୍ଛା, ଆଚ୍ଛା, କେତେ ଟଙ୍କା ଫିକ୍ସ କରିଛନ୍? 900 ଟଙ୍କା। ଆଜ୍ଞା, 900। ଆଜ୍ଞା। ଦେଖୁନ୍, 900 ଟଙ୍କା ଆଜ୍ଞା ଘରେ ରେଟ୍ ଫିକ୍ସ କରିଛନ୍। ଦେଖୁନ୍, ଫୁଲ୍ ଡିଜାଇନର କଲେକ୍ସନ। ଫୁଲ୍ ଡିଜାଇନର, କେନ୍ସି ନ ନାଇଁ ପାଉନ୍ ଏନ୍ତା କଲେକ୍ସନ। ଦେଖୁନ୍, ଡିଜାଇନର କଲେକ୍ସନ କୁର୍ତ୍ତି ଆପଣମାନେ ବ୍ୟବହାର କରବାକେ ଚାହୁଁଛନ୍, ସୀମନ୍ତିନୀ ସମ୍ବଲପୁରୀ କଲେକ୍ସନ କେ ଆସୁନ୍। ମାତ୍ର ମାତ୍ର ରହେବା ଇଟା। ଇଟା 850। 850। ଦେଖୁନ୍, ଦେହେ ସାରା ପୁରା ବର୍ଡର କାମ ହେଇକି ଯାଇଛି। ଆଚ୍ଛା, ଆଚ୍ଛା, ଦେଖୁନ୍, ଗୁଟେ ମସ୍ତ କାମ ଦିଆ ହେଇଛେ, ପୁରା ଜେଣ୍ଟଲ ଲୁକ୍ ଦେଇଛନ୍। 850। ଏ ଦେଖୁନ୍। ସାଇଜଟା ଲାର୍ଜ ସାଇଜ। ଇଟା ଲାର୍ଜ ହେ। ଆଜ୍ଞା। ଆଚ୍ଛା, ଦେଖୁନ୍, ଆର୍ ଗୁଟେ ଡିଜାଇନର କଲେକ୍ସନ ଦେଖୁନ୍। ଇଟା ସବୁ ସାଇଜ ମିଲିଯିବା। ଆରେ ବାହ ଆଜ୍ଞା, ଡିଜାଇନର ବେଲେ ଫୁଲ୍ ଡିଜାଇନର କଲେକ୍ସନ ହେ। ଦେଖୁନ୍, ଦେଖୁନ୍, ପୁରା ଫ୍ୟାସନ ଶୋ ହେଇଯିବା। 850 ଟଙ୍କା। 850 ଆଜ୍ଞା, ଡିଜାଇନର କୁର୍ତ୍ତି 850। ଆଚ୍ଛା। ଯେନ୍ ସାଇଜ ବୋଲବେ ସେ ସାଇଜ ମିଲବା। ମିଲବା। ଆଜ୍ଞା। ଠିକ୍। ତ ଆପଣମାନେ ସାଇଜ ଲାଗି ୱରିଡ ନାଇଁ ହେବେ। ଲାଇଟ୍ ରେ ଟେରାକୋଟା ଆଜ୍ଞା, ଦେଖୁନ୍। ଆର୍ ଲାଇଟ୍ ରେ ଟେରାକୋଟା। ଡାର୍କ ରେ ଟେରାକୋଟା ଦେଖୁନ୍ ନା, ଲାଇଟ୍ ରେ ଟେରାକୋଟା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଲାଇଟ୍ ରେ ମାନେ ଡିପ୍ କଲର। Deep colour. ଇଟା ନେକ୍ ରେ ବଢ଼ିଆ କାମ ଦେଇଛନ୍। ରେ କାମ ଦେଖୁନ୍। ଆଚ୍ଛା, ଆଚ୍ଛା, ଇଟା ଦେଖୁନ୍। ହଁ, ହ୍ୟାଣ୍ଡ ର ବର୍ଡର। ବ୍ୟାକ୍ ସାଇଡ୍ ବ୍ଲାକ୍ ହେବା। ବ୍ୟାକ୍ ସାଇଡ୍ ବ୍ଲାକ୍ ଆସବା। ଆଚ୍ଛା। 1150 ଟଙ୍କା। 1150। ତ ଆପଣମାନେ ଇ ସବୁ କଲେକ୍ସନର ଲାଭ ଉଠାଉନ୍, ବହୁତ ମାତ୍ରାରେ ଭିଜିଟ୍ କରୁନ୍। ଆସିଗଲା ଆଉ ଗୋଟେ ଡିଜାଇନର କୁର୍ତ୍ତି। ଦେଖୁନ୍, ଇନେ ମିଲନ ସପ୍ଟା ରହୁଛେ, ଇଟା ପେପର ଡିଜାଇନ ରହୁଛେ, ମାନେ ହାଫ୍ ହାଫ୍ ଇଟା। ପୁରା ହାଫ୍ ହାଫ୍ ନାଇଁ କେଁ? ପୁରା 3D look. ଆଜ୍ଞା। ଆଚ୍ଛା, ଆଚ୍ଛା। 1150। ହଁ। ଇଟା ଲାର୍ଜ ସାଇଜ ଅଛେ। ଲାର୍ଜ ସାଇଜ, 1150 ଟଙ୍କା। ଦେଖୁନ୍, ଆର୍ ଗୁଟେ କଲେକ୍ସନ, ବାପ ରେ ବାପ, ଇଟା ଆଜ୍ଞା ମସ୍ତ ଚମକୁଛେ ତ ଇଟା ଡିଜାଇନ ମାନେ। ପୁରା ଚମକିବା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଆଜ୍ଞା, ଇଟା ୱାନ୍ ସାଇଡ୍ ରହେବା? ନାଇଁ, ବୋଥ୍ ସାଇଡ୍। ବୋଥ୍ ସାଇଡ୍ ରହେବା। ବୋଥ୍ ସାଇଡ୍ କୁର୍ତ୍ତି ମାତ୍ର 1200 ଟଙ୍କା। ବୋଥ୍ ସାଇଡ୍ କୁର୍ତ୍ତି ମାତ୍ର 1200। ଆଜ୍ଞା। ଦେଖୁନ୍, ଆପଣମାନେ ସହଜେ କେନ୍ସି ଠାନେ ପାଇ ନାଇଁ ପାରନ୍ ବୋଥ୍ ସାଇଡ୍ କୁର୍ତ୍ତି, ସମ୍ବଲପୁରୀ କୁର୍ତ୍ତି, ସେଟା ଫେର୍ 1200 ଟଙ୍କାରେ। ଦେଖୁନ୍, ଇ କୁର୍ତ୍ତି ଆପଣମାନେ ଖୁସ୍ ହେଇଯିବେ। ପୁରା ପାଟ ବାଗି ସାଇନିଂ ଆଏ। ପୁରା ପାଟ ବାଗି ସାଇନ୍। ଇଟା କଟନ ହେ? ହଁ। ଆଚ୍ଛା, ଆଚ୍ଛା, ଦେଖୁନ୍, ଯେନ୍ତା ପାଟ ଶାଢ଼ୀ ଯେନ୍ତା ସାଇନିଂ ରହେସି, ପୁରା ଇ ସୂତା ହେନ୍ତା ସାଇନିଂ ରହୁଛେ, ଦେଖୁନ୍। ଆଉ ଦେଖୁନ୍, ଇଥି ନେକ୍ ରେ ବହୁତ ସୁନ୍ଦର ସେ କାଁ ବୋଲସନ୍? ବଟନ। ବଟନ ଲେଖେ ୱାର୍କ ଦେଇଛନ୍। ଆଉ ଇଥି ବି ଦେଖୁନ୍, ହ୍ୟାଣ୍ଡ ରେ ୱାର୍କ ଦିଆ ହେଇଛେ। 1200 ଟଙ୍କା। ଇଟା 1200 ଟଙ୍କା ପଡ଼ବା ଆପଣମାନକୁ। Large size. ଆଚ୍ଛା, ଆଚ୍ଛା, ଲାର୍ଜ ସାଇଜ। ଇଟା ବି ଲାର୍ଜ ରହେବା ନି? ଇଟା ବି ଲାର୍ଜ। ଆରେ ବାହ, ଦେଖୁନ୍, ସବୁ ଏଲିଫେଣ୍ଟ ପ୍ୟାଟର୍ନ ରହୁଛେ ଆଉ ଗୁଟେ ଗୁଟେ ଡିଜାଇନ ଦେଖୁନ୍, ପୁରା ସାଇନିଂ ହଉଛେ। ଆଚ୍ଛା। ଗୁଟେ ସୂତା ବି ଇଆଡ଼େ ସିଆଡ଼େ। ଗୁଟେ ସୂତା ବି ଇଆଡ଼େ ସିଆଡ଼େ ନାଇଁ ହେଇ। ଆଚ୍ଛା, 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 ଆଚ୍ଛା। ବଢ଼ିଆ, ଆମର୍ ସାଙ୍ଗେ ଜୁଡ଼ି ହେଇଥନ୍। ପୁରା ରେଡ୍ ଟେରାକୋଟା। ରେଡ୍ ଟେରାକୋଟା ନାଇଁ? ଦେଖୁନ୍, ଇତାର ନେକ୍ ୱାର୍କ ଦେଖୁନ୍, ବହୁତ ସ୍ପେଶାଲ ୱାର୍କ ହେଇଛେ। ବଢ଼ିଆ, ବଢ଼ିଆ। ଇତାର ସବୁ ସାଇଜ ମିଲବା। ସବୁ ସାଇଜ ମିଲବା? ଆଜ୍ଞା। ଆଚ୍ଛା, ଆଚ୍ଛା। ଇତାର ଦାମ ଟିକେ କନଫର୍ମ କରବେ। ଇତାର ଦାମ ପଡ଼ବା 1200। 1200 ଟଙ୍କା, ଠିକ୍। ଦେଖୁନ୍, ପୁରା ଜେଣ୍ଟଲ ଲୁକ୍ କଲେକ୍ସନ ଦେଖୁନ୍, ପୁରା ଜେଣ୍ଟଲ ଲୁକ୍ କଲେକ୍ସନ। ଆରେ ୱାହ ଆଜ୍ଞା, ଇଟା କାଣା ସାଇଡ୍ କଟ୍ ରହୁଛେ ଇଟା? ହଁ, ଇଟା ସାଇଡ୍ ଟିକେ କଟ୍ ରହେବା। ଆଚ୍ଛା, ପ୍ରାୟତଃ ଦେଖିଛୁ ଆମେ। ଇନ ବି କଟ୍ ରହେବା, ଇନ ବି କଟ୍। ଆରେ ୱାହ, ଇଟା ଇଟା କେନ୍ କିସମର ଆଜ୍ଞା କଟ୍ ଇଟା? ଫୁଲ୍ ଡିଜାଇନର। ଫୁଲ୍ ଡିଜାଇନର କଲେକ୍ସନ ଦେଖୁନ୍। ଆଗରୁ ଆପଣ ମାନେ ମିଡଲରେ କଟ୍ ଦେଖୁଥିଲେ, ସାଇଡରେ କଟ୍ ଦେଖୁଥିଲେ, ଇଥି ତ ମିଡଲରେ କଟ୍ ଗାଉନରେ, ଇଟା କୁର୍ତ୍ତୀରେ। ଇଟା କୁର୍ତ୍ତି ହେ। କୁର୍ତ୍ତୀରେ ଦେଖୁନ୍ ଏନ୍ତା କଟ୍ ରହୁଛେ। ଆଚ୍ଛା, ଆଚ୍ଛା, ଇଟା ଆଜ୍ଞା ଜଲଦି ଜଲଦି ଦାମ କ୍ଲିୟର କରୁନ୍। ଇଟା ମାତ୍ର 1200। ଇଟା ହିଁ 1200। ଦେଖୁନ୍, ଫୁଲ୍ ଡିଜାଇନର କଲେକ୍ସନ ମାତ୍ର 1200 ଟଙ୍କା ରହେବା, ପୁରା ହୋଲସେଲ ରେଟ୍ ହେ। ଆରେ ବାହ, ଇ କଲେକ୍ସନ ଦେଖୁନ୍। ଏଟାର ବି ସବୁ ସାଇଜ ମିଳିଯିବା ଆପଣଙ୍କୁ। ସବୁ ସାଇଜ ମିଳିବା ନା? ଆଜ୍ଞା। ମିଳିଯିବା। ଆଚ୍ଛା, ସବୁ ଭେରାଇଟି ଆପଣ ମାନେ ସିଲେକ୍ଟ କରୁନ୍। 1250। 1250। ଇନଷ୍ଟାଣ୍ଟ ଅର୍ଡର ପାଇବାକେ ଚାହୁଁଛନ୍, ଜଲଦି ବୁକ୍ କରୁନ୍। ମାନେ ସେଥିରେ 50ଟା ଅର୍ଡର ଆଇଥିବା, ବାକି 50 ପିସ୍ ଆମର ନାଇଁ ଥାଏ। ହଁ। 50 ଲୋକ ଅର୍ଡର କରିଥିଲେ। ଆଚ୍ଛା। ଫେର୍ କାହା ଏଇଟା ଗୋଟେ ସ୍ମଲ୍ ସାଇଜଟେ ଆଇଛି। ଓହୋ, ତ ଆଜ୍ଞା ଇଟା ସେ କଲେକ୍ସନ କେଁ? ହଁ। ଇ ଗୁଟେ ପିସ୍ ଆଜ୍ଞା 50 ଅର୍ଡର ହେଇଥିଲା? ନାଇଁ, ଏଇଟା ସବୁ ପିସ୍ ଥିଲା, ସବୁ ସାଇଜ ଥିଲା ଆମର। ହଁ। 50ଟା ଅର୍ଡର ଆଇଥିଲା। ଅର୍ଡର ଆସିଥିଲା। ଆମେ ଯୋଗେଇ ନାଇଁ ପାରିଲୁ, ଏଇଟା ଫେର୍ ଗୁଟେ ବଞ୍ଚି ଯାଇଥିଲା ଯେ। କେତେ ଲୋକ ଯୋଗେଇ ପାରିଲେ? ଚାର୍ ପିସ୍ ଆଇସି। ଦେଖୁନ୍ ତ, କଲେକ୍ସନ ଦେଖୁନ୍ କେନ୍ତା ହେଇଛେ, ଆଉ ଇତାର ଧଡ଼ି, ଗାଉନର ଦେଖୁନ୍, ଇଟା ତାର କାମ ଅଛି, ମାଛ ଧଡ଼ି ରହୁଛେ, ବଡ ରହୁଛେ, ନାଇଁ କେଁ? ପୁରା ଡିଜାଇନର ଲୁକ୍ ଦିଆ ହେଇଛେ। 1250 ଟଙ୍କା। 1250। ଗୁଟେ ସାଇଜ ଅଛେ, ଜଲଦି ଜଲଦି ଅର୍ଡର କରୁନ୍। ଗୁଟେ ହିଁ ସାଇଜ ଅଛେ। ଆଜ୍ଞା। 1250, ଜଲଦି ଜଲଦି ଅର୍ଡର କରୁନ୍। ଏଟା ଦେଖୁନ୍, ନବକୋଠି। ଦେଖୁନ୍, ଡିଜାଇନ ଦେଖୁନ୍, କେତେ ସୁନ୍ଦର ଲୁକ୍ ଦିଆ ହେଇଛେ। ଆଉ ସବୁ ସାଇଜ ଆସବା। ସବୁ ସାଇଜ ଆସବା। ଇଟା ଖାଲି ଅଛେ 38। ହଁ, 38ଟା ଖାଲି ଆପଣଙ୍କୁ 38, 40, 42, 44 ସବୁ। ଇ ସବୁ ସାଇଜ ମିଲିଯିବା। ଆଜ୍ଞା। ଆଚ୍ଛା, ଆଚ୍ଛା, ଆଚ୍ଛା। ଯେନ୍ଥିରେ ସବୁ ସାଇଜ ମିଲିଯିବା, ମୁଁ କହିଦେମି। ଇଟା କେତେ କହୁଛନ୍ ଇଟା? 1250। 1250 ଟଙ୍କା। ଦେଖୁନ୍, ବାପରେ ବାପ। ବ୍ଲୁ। ଦେଖୁନ୍, ମୋର୍ ଯେତେ ବୋଥ ସାଇଡ୍, ମାନେ ବୋଥ ସାଇଡ୍ ନାଇଁ? ଟିକେ ଅଲଗା କାମ ଦିଆ ହେଇଛେ। ବାକି ଏଟା ବି, ଇଆଡ଼େ ବି କାମ ରହୁଛେ, ଇଆଡ଼େ ବି କାମ ରହୁଛେ। ଫ୍ରଣ୍ଟଟା ଅଲଗା, ବ୍ୟାକଟା ଅଲଗା। ତ ଦେଖୁନ୍, ମୋର୍ ହେଲ୍ଥ ହାତେ ଦେଖୁନ୍, ଡବଲ ଧଡ଼ି। ହେ, ଦେଖୁନ୍। ଆଚ୍ଛା, ଇଟା କାଁ ଧଡ଼ି କମ୍ ରହ ଦିଆ ହେଇଛେ ନାଇଁ କେଁ? ହଁ। ଆରେ ଭାଇ, କାମ ଦେଖୁନ୍। ମାତ୍ର 1250, ସବୁ ସାଇଜ ମିଲବା। 1250, ସବୁ କାମ, ସବୁ ସାଇଜ ମିଲବା। ଆଜ୍ଞା। ଠିକ୍। ଦେଖୁନ୍ ଭଲସେ। ଇଟା ଗୁଟେ ଦେଖମା କେନ୍ତା କାମ ରହୁଛେ। ଆରେ ବାହ, ଆରେ ବାହ, ଦେଖୁନ୍। ଇଟା ଟିକେ ଲଙ୍ଗ ଡିଜାଇନ। ଇଟା ଟିକେ ଲଙ୍ଗ। ହାଇଟ୍ ରହିସି ଯେନ୍ ମାନଙ୍କର। ଆଚ୍ଛା, ଆଚ୍ଛା, ଯେନ୍ ମାନେ ଟିକେ ଡେଙ୍ଗା ଡେଙ୍ଗି ହେଇକିରି ଅଛନ୍ ନାଇଁ କେଁ? ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ତଲେ ପୁରା ଏନ୍ତା ଦୁଇ କିସମର କଲର ସପ୍ଟା ରହେବା, ହାଫ ହାଫ ହିସାବେ ପେଚ୍ ୱାର୍କ ହେଇଛେ। ଇନେ ଦେଖୁନ୍ ଷ୍ଟିଚିଂ ହେଇଛେ। ଆଉ ଇଟା ଦେଖୁନ୍ ହାଫ ସପ୍ଟା ରହୁଛେ, ଇଟା ମୟୂରୀ ଚୁଲ୍ ରହୁଛେ। ଆଜ୍ଞା। ଆଉ ଇଟା ନେକ୍‌ର ୱାର୍କ ରହୁଛେ। ଇନେ ଦୁଇଟା ଷ୍ଟ୍ରିପ୍ ପଡ଼ିଛେ, ଆଉ ଦେଖୁନ୍ ଇନେ ହାତର ବର୍ଡର କାମ ହେଇଛେ। 1350 ଟଙ୍କା। 1350 ଟଙ୍କା। ଦେଖମା ଆଉ କେନ୍ କିସମର କଲେକ୍ସନ ବାହାରି ଯିବା। ଆରେ ବାହ, ପୁରା ସାଇନିଂ କଲେକ୍ସନ। ଇଟା ଗୁଟେ ଚକି ଭିତରେ ରହୁଛେ, ହାତୀ, ମାଛ, ହଂସ, ପଦମ ଫୁଲ। ସବୁ। ସବୁ। ଆଚ୍ଛା, ଆଚ୍ଛା। ଇଟା ବୋଥ ସାଇଡ୍। ପଛଆଡ଼େ ବୁଟି ପଡ଼ବା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ବୁଟି ମାନେ ରହୁଛେ ନାଇଁ କେଁ? ଆଜ୍ଞା। ଆଚ୍ଛା, ଇଟା କେତେ କହୁଛନ୍? 1450। 1450। ଦେଖୁନ୍, ଆଉ 50 ଟଙ୍କା ଯଦି ଦେବେ, ତ ଆପଣମାନଙ୍କର ଘରକେ ପହଞ୍ଚି ଯିବା ଅନଲାଇନରେ, ବସ୍‌ରେ ବି ପହଞ୍ଚି ଯିବା 2-4 ଘଣ୍ଟା ଭିତରେ। ଆଜ୍ଞା। ଆର୍ ଦେଖୁନ୍, ଇ କଲେକ୍ସନ। ସପ୍ଟା ଉପରେ। ଇଟା ପେଚ୍‌ରେ ସପ୍ଟା ନାଇଁ କେଁ? ଆଜ୍ଞା। ଆଚ୍ଛା, ସପ୍ଟାଟା କ୍ଲିୟର ହେ, ଇଆଡ଼େ ପେଚ୍ ଅଛି। ଆଚ୍ଛା, ଇଟା ପୁରା ଗୁଟା କପଡ଼ା ହେ। ଇଟା ଗୁଟେ ପେଚ୍ ୱାର୍କ ହେଇଛେ ନାଇଁ କେଁ? ବୁଟି ଥାନ ମାନେ ନାଇଁ କେଁ? ପଛଆଡ଼େ ବି ସେଇ। ଆଚ୍ଛା, ହେଇଟା ରହୁଛି। ରନିଂ ଅଛି। ଆରେ ବାହ, ଆରେ ବାହ, ଆରେ ବାହ, ବହୁତ ସୁନ୍ଦର, ବହୁତ ସୁନ୍ଦର କଲେକ୍ସନ ଦେଖାଲେ। 1350। 1350। ଆଜ୍ଞାକୁ ବହୁତ ବହୁତ ଧନ୍ୟବାଦ ମୋର୍ ଆପ୍ରକ୍ସ 70K YouTube family ଲାଗି ବହୁତ ସୁନ୍ଦର କଲେକ୍ସନ ଆନିଥିବାରୁ। ଦେଖୁନ୍, ଦେଖୁନ୍ କଲେକ୍ସନ ଦେଖୁନ୍। ସାଇଜର ଟେନସନ ନାଇଁ ନୁନ୍, ସବୁ ସାଇଜ ମିଲବା। ବାକି ଟିକେ ଜଲଦି ଅର୍ଡର କରବେ। ଜଲଦି ଅର୍ଡର କରବେ। ଦେଖୁନ୍। ଭିତରେ ଅର୍ଡର କଲେ ପାଇ ପାରବେ ସାଇଜ ମାନେ। ଭିଡିଓ ଦେଖୁନ୍ ସାର୍, ଅର୍ଡର କରୁନ୍। ଆଚ୍ଛା, ତ 1450 ଟଙ୍କା। 1450। ଛୋଟ ଛୋଟ ସପ୍ଟାରେ କାମ ହେଇଛେ। ଦେଖୁନ୍, ପୁରା ଆପଣମାନେ ଅଲ୍ଟ୍ରା ଜୁମ୍ ହିସାବେ ଦେଖୁନ୍, ପୁରା ଭଲସେ ଦେଖଉଛେ। 1450 ଆପଣଙ୍କୁ ପଡ଼ବା। ସବୁ ସାଇଜ ମିଲବା। ସବୁ ସାଇଜ ମିଲବା। ୱାଓ। ଆମର ନ ସବୁ ସାଇଜ ମିଲସି। ଆଜ୍ଞା, ଇନ୍ତା ଡିଜାଇନର ଷ୍ଟାର ସପ୍ଟାରେ ତ ଶାଢ଼ୀ ଲାଗି ତ ପୁରା କହନି ଯେନ୍ତା କ୍ରେଜ୍ ବଢ଼ି ଚାଲିଛେ ଆଜ୍ଞା। ଝିଅ ମାନଙ୍କର ମନ କାଁ ହେଲେ ଖରାପ କର୍ମା, ତାଙ୍କର ଲାଗି। ଆରେ ବାହ, ବହୁତ ବହୁତ ଧନ୍ୟବାଦ। ଦେଖୁନ୍। ନେକ୍‌ଟା ଦେଖୁନ୍। ନେକ୍‌ଟା ପାଖୁ ଫୋକସ୍ କର୍ମା। ଆୟ ଭାଇ, ଦେଖୁନ୍, ପୁରା ମାଇଣ୍ଡ ବ୍ଲୋଇଂ ୱାର୍କ ଦିଆ ହେଇଛେ। ଦେଖୁନ୍, ମାଇଣ୍ଡ ବ୍ଲୋଇଂ ୱାର୍କ ଦିଆ ହେଇଛେ। ଇଟା କେନ୍ତା ରହେବା? ପ୍ଲେନ୍ ରହେବା? ବ୍ୟାକ୍ ପ୍ଲେନ୍ ରହେବା। ଆଚ୍ଛା, ୱାନ୍ ସାଇଡ୍ ରହୁଛେ। ଫ୍ରଣ୍ଟ ଡିଜାଇନ। ଫ୍ରଣ୍ଟ ଡିଜାଇନ ରହୁଛେ। ଆଚ୍ଛା, ପ୍ରାଇସଟା ନାଇଁ କହିଲେ ଆଜ୍ଞା? ଇଟା ରହେବା 1550। ସରି, 1550। ଦେଖୁନ୍, ଇ କଲେକ୍ସନକେ ଦେଖୁନ୍, ଇଟା ବି ମଝିରେ ପେଚ୍ ୱାର୍କ ହେଇଛେ, ସିଙ୍ଗଲ କପଡ଼ା ନୁହେଁ ସେ। ଦେଖୁନ୍, ଲୁକ୍ କେନ୍ତା ଆସୁଛେ। ଦେଖିପାରଲେ? କଲରର ଫୁଲ୍ ଗ୍ୟାରେଣ୍ଟି ଆଜ୍ଞା। ଲାଲ କଲର ବୋଲି ଛାଡ଼ବା ବୋଲି ନା କହୁନ୍, ପୁରା ଫୁଲ୍ ଗ୍ୟାରେଣ୍ଟି। ଫୁଲ୍ ଗ୍ୟାରେଣ୍ଟି ରହେବା ନା? ଦେଖୁନ୍ ନେକ୍, ଆଉ ଦେଖୁନ୍ ଇତାର ହ୍ୟାଣ୍ଡ। ତ ଆସୁନ୍ ଆମେ ଇ କଲେକ୍ସନରୁ ଭିଡିଓକେ ଏଣ୍ଡ କର୍ମା। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ରେଡ୍ ବ୍ଲାକ୍‌ରେ। ତ ଆର୍ ଗୁଟେ, ଆଚ୍ଛା, ଦେଖୁନ୍ କଲେକ୍ସନ। ସାଇଜର ଟେନସନ ନାଇଁ ନୁ, ସବୁ ସାଇଜ ମିଲବା, ଜଲଦି ଜଲଦି ଅର୍ଡର କରୁନ୍। ଭାଇ, ଦେଖୁନ୍, ବାଟେ ଚାଲି ଯାଉଥିଲେ ପୁରା ଦେଖୁନ୍ ବିଜଲି ବତଲି। ଶିବରାତ୍ରିର ସ୍ପେଶାଲ। ଦେଖୁନ୍, ଅନ୍ଧାର ରାତି ଥି ଚମକୁଥିବା ଇ କଲେକ୍ସନ। ଆଜ୍ଞା, ମୋର୍ ଅନୁରୋଧ ହେ, ପ୍ଲିଜ ଇତାର ଦାମଟା ଟିକେ ଆମର୍ ଅଡିଏନ୍ସକୁ କନଫର୍ମ କରିଦଉନ୍। କନଫର୍ମ ଏଟା ପଡ଼ବା 1450। 1450। ଆରେ ବାହ, ଆଜ୍ଞା ଘରେ ଠରି ନାଇଁ ପାରଲେ, ସମ୍ଭାଲି ନାଇଁ ପାରଲେ, ଆର୍ ଗୁଟେ ଦେଖେଇଦେଲେ। ଦେଖୁନ୍। ତ ବହୁତ ସାରା ଅଛେ, ଗୁଟେ ଭିଡିଓରେ ସବୁ ଦେଖେଇ ନାଇଁ ହୁଏ। ହଁ, ହଁ, ହଁ। ଏଟା ବି ଗୁଟେ ଦେଖୁନ୍। ଇନ ପ୍ୟାଚ୍ ହେଇଛେ, ବଟନ ବଟନ ଲାଗିଛେ। ଆଚ୍ଛା। ଇନ କଟ୍ ଅଛି। ଆଚ୍ଛା, ମାନେ ଗଜବ ଦିମାଗରେ ଇଟା ଗୁଟେ ସିଲେଇ ହେଇଛେ ଦେଖୁନ୍। ମୁଇଁ ତ ଫାର୍ଷ୍ଟ ଟାଇମ୍ ଦେଖିଲି ଏନ୍ତା କଲେକ୍ସନ। ଆର୍ ତଲେ ବି ସପ୍ତା ଅଛି। ତଲେ ବି ସପ୍ତା ରହୁଛେ। ବହୁତ ବହୁତ ଧନ୍ୟବାଦ ଆଜ୍ଞା, ଏତ୍କି ସୁନ୍ଦର ସୁନ୍ଦର କଲେକ୍ସନ ଆନିଛନ୍। ଭିଜିଟ କରୁନ୍, ଆହୁରି କଲେକ୍ସନ ପାଇଯିବେ। ଗୁଟେ ଭିଡିଓରେ ସବୁ ଆନି ନାଇଁ ହୁଏ। ହଁ। ତ ଆଜ୍ଞା, ଏଥର ମତେ ବିଦା ଦଉନ୍। ଜୁହାର ଆଜ୍ଞା।